ସମସ୍ତ ଚାଷୀ ଭାଇମାନଙ୍କୁ ଜୁହାର। ଆଜିର୍ ଭିଡିଓରେ ଜାଣମା ଯେନ୍ଟାକି କପା ଚାଷରେ ଘାସକେ କେମିତି ଆପଣମାନେ ନିୟନ୍ତ୍ରଣ କରିପାରବେ ଓ କେମିତି ସଫା ରଖିପାରବେ, କେତେ ପ୍ରକାର ଘାସ ହୋଇଥାଏ ଓ କପା ଚାଷରେ କେଉଁ ମେଡିସିନ ଭଲ୍ କାମ କରିଥାଏ ଓ ଚାଷୀ ଭାଇମାନେ କେନ୍ ଭୁଲ୍ କରସନ୍ ଯେ ଯେନ୍ଟାକି ଘାସ ମରା ମେଡିସିନ ଠିକ୍ ଟାଇମ୍ରେ ନେଇ ଦିଅନ୍ ଓ ଠିକ୍ ଟାଇମ୍ରେ ବି ଯେନ୍ଟାକି ମେଡିସିନ ଦେଇକରି ବି କାମ ନେଇ କରେ। ଚାଷୀ ଭାଇମାନେ, କପା ଚାଷରେ ସବୁଠାରୁ ଅଧିକ ଘାସ ଯେନ୍ଟା ହେଉଛେ, ଦୁଇ ପ୍ରକାର ଘାସ ରହୁଛେ, ଯେନ୍ଟାକି ସରୁ ପତର ଓ ଚଉଡ଼ା ପତର, ଯେନ୍ଟାକି ଛୋଟ ଛୋଟ ପତର ଓ ବଡ଼ ବଡ଼ ପତର, ଯେନ୍ଟାକି ସରୁ ପତ୍ର ଓ ଚଉଡ଼ା ପତ୍ର। ଓ ଇ ଜାଗାରେ ଚାଷୀ ଭାଇମାନେ ବହୁତ ଭୁଲ କରସନ୍, ଯେନ୍ଟାକି ଚାଷୀ ଭାଇମାନେ, କପା ଚାଷର ପରମ ଶତ୍ରୁ ହେଉଛେ ଯେନ୍ଟାକି ଘାସ। ଘାସ ଯଦି ଠିକ୍ ସମୟରେ ଆପଣମାନେ ମାରି ନି ପାରନ୍ କିମ୍ବା ଆପଣମାନେ ଘିଚେଇ ନି ପାରନ୍ ବୋଲେ ବହୁତ ପ୍ରୋବ୍ଲେମ୍ ରହିବେ। ଦେଖୁନ୍, ଯେନ୍ଟା ଆମେ ଯଦି ଘାସକେ ଯଦି ଦେଖମା ସଫା କରବାର୍ ଲାଗି ହେଲେ, ଯେନ୍ଟାକି ଦୁଇ ପ୍ରକାର ରହୁଛେ, ଯେନ୍ଟାକି ରାସାୟନିକ ଉପାୟ ଓ ପ୍ରାକୃତିକ ଉପାୟ। ପ୍ରାକୃତିକ ଉପାୟରେ ଯଦି ଆମେ ଦେଖମା ବୋଲେ ଆପଣମାନେ ନିଜେ ଭୁତି ଲଗେଇ କରି କିମ୍ବା ମୂଲିଆ ଲଗେଇ କରି ଯେନ୍ଟାକି ଘିଚେଇ ପାରବେ ଓ ରାସାୟନିକ ଉପାୟରେ ଯେନ୍ଟା ଦେଖମା ବୋଲେ ଯେନ୍ଟାକି ମେଡିସିନକେ ଆମେ ୟୁଜ୍ କରବାକେ ପଡ଼ବା, ଯେନ୍ଟାକି ମେଡିସିନ ମାରବାକେ ପଡ଼ବା। ସେ ଭିତରେ ତାହେଲେ କପା ଚାଷରେ ଯେନ୍ଟାକି ବହୁତ ଆପଣମାନେ ଯେନ୍ଟାକି ଲସ୍ ରହିବେ, ଯଦି ଠିକ୍ ଟାଇମ୍ରେ ଯଦି ଘାସକେ ସଫା ନି କରବେ। ଯେନ୍ଟାକି ସାର୍ ଖତ ଦେଉଛନ୍, ସାର୍ ଖତ ଦେବାର ଜାଗାରେ ଯଦି କପା ଗଛକେ ଲାଗବାର ଜାଗାରେ ଯେନ୍ଟାକି ଆମର୍ ଘାସକେ ଲାଗୁଛେ ଓ ଘାସ ଯେନ୍ଟାକି ଅତି ଜଲ୍ଦି ବଡ଼ ହେଇଯାଉଛେ, ଅତି ଜଲ୍ଦି ଡେଙ୍ଗ୍ ହେଇଯାଉଛେ ଓ ଯେନ୍ଟାକି କପା ଚାଷରେ ଯେନ୍ଟାକି ରୋଗ ଫୋଗ ଲାଗବାର ବହୁତ ସମ୍ଭାବନା ବି ଯେନ୍ଟାକି ରହିଯାଉଛେ। ଠିକ୍ ଟାଇମ୍ରେ ଯଦି ଆପଣମାନେ ଘାସକେ ସଫା ନି କରନ୍ କି ଘାସକେ ଯଦି ନେଇ ମାରବେ, ଯେନ୍ଟାକି ଆପଣମାନେ କପା ଚାଷରେ ବହୁତ ଲସ୍ ରହିବେ। ଯେନ୍ଟାକି ଆପଣମାନେ 1 ଏକରକେ ଆପଣମାନେ 10ରୁ ଯଦି ଆପଣମାନେ 12 କୁଇଣ୍ଟାଲ କିମ୍ବା 15 କୁଇଣ୍ଟାଲ ଯଦି ଆପଣମାନେ କପା ଅମଳ କରିପାରୁଛନ୍ କିମ୍ବା କପାକେ ପାଉଛନ୍, ସେ ଜାଗାରେ ଆପଣମାନେ 2ରୁ 3 କୁଇଣ୍ଟାଲ କପା ଯେନ୍ଟାକି ହେବା ଓ ଆପଣମାନେ ପେଇପାରବେ। ଦର୍ଶକ ବନ୍ଧୁ, ଘାସ ମରା ବ୍ୟବହାର କରବାର ପୂର୍ବରୁ ଯେନ୍ଟାକି ଆପଣମାନେ ଧ୍ୟାନ ରଖବେ, ଯେନ୍ଟାକି ମାଟି ଆପଣମାନଙ୍କରଟା ଓଦା ଥିବାର ଅଛେ କିମ୍ବା 2ରୁ 3 ଦିନ ଆଗରୁ ଯେନ୍ଟାକି ବର୍ଷା ହେଇଥିବା ଦରକାର। ବର୍ଷା ହେଇଥିବାର ଅଛେ, ଯେନ୍ଟାକି ଆପଣମାନେ ମେଡିସିନ ୟୁଜ୍ କଲା ପରେ ଯେନ୍ଟାକି ଆପଣଙ୍କର ଗଛକେ ରିଏକ୍ସନ୍ ନାଇଁ କରବାର ଅଛେ ଓ କିଛି ଅସୁବିଧା ବି ନାଇଁ ହେବାର ଅଛେ। ଯଦି ସେ ଭିତରେ ଯଦି ଦେଖୁନ୍, ଆମର୍ ଚ୍ୟାନେଲ୍‌କୁ ଯଦି ଆପଣମାନେ ପହଲା କରି ଆସିଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ ଓ ଆମର୍ ଏହି ଚ୍ୟାନେଲ୍ ମାଧ୍ୟମରେ ଯେନ୍ଟାକି ଆପଣମାନେ ଚାଷୀ ଭିଡିଓ, ନୂଆ ନୂଆ ଭିଡିଓ ମାନେ ଆପଣମାନେ ପେଇପାରବେ। ଦେଖୁନ୍, ପହଲା 1 ନମ୍ବର ଯେନ୍ଟାକି ହଉଛେ ରାଉଣ୍ଡ ଅପ୍ କମ୍ପାନୀର, ଯେନ୍ଟାକି ବହୁତ ବଢ଼ିଆ ମେଡିସିନ। ରାଉଣ୍ଡ ଅପ୍ କମ୍ପାନୀର ଗ୍ଲାଇଫୋସେଟ୍ 41% SL ଅଛେ। ଇ ଜାଗାରେ ଆପଣମାନେ ଯେନ୍ଟାକି ଲିକ୍ୱିଡ ହିସାବେ ଯେନ୍ଟାକି ଆସୁଛେ। ଇ ମେଡିସିନକେ ଆପଣମାନେ ଯେନ୍ଟାକି 15 ଲିଟର ପାଣିରେ ଯେନ୍ଟାକି ଆପଣମାନେ 80ରୁ 100 ml ପର୍ଯ୍ୟନ୍ତ ଇ ମେଡିସିନକେ ମିଶେଇ କରି ଭଲସେ ସ୍ପ୍ରେ କରିପାରବେ। 2 ନମ୍ବରରେ ହଉଛେ UPL କମ୍ପାନୀର ଗ୍ଲୁଫୋସିନେଟ୍ ଏମୋନିୟମ 13.5% SL। ଇ ମେଡିସିନକେ ବି ଆପଣମାନେ 15ରୁ 18 ଲିଟର ପାଣିରେ ଯେନ୍ଟାକି 80ରୁ 100 ml ପର୍ଯ୍ୟନ୍ତ ଯେନ୍ଟାକି ଭଲସେ ମିଶେଇ କରି ମାରି ପାରବେ। ଓ 3 ନମ୍ବରରେ ହଉଛେ ହାଇଜେକ୍ କମ୍ପାନୀର ଗ୍ଲାଇଫୋସେଟ୍ 41% SL। 3 ନମ୍ବରରେ ହଉଛେ ହାଇଜେକ୍ କମ୍ପାନୀର ଗ୍ଲାଇଫୋସେଟ୍ 41% SL। ଇ ମେଡିସିନକେ ବି ଆପଣମାନେ 15ରୁ 18 ଲିଟର ପାଣିରେ ଆପଣମାନେ 80ରୁ 100 ml ପର୍ଯ୍ୟନ୍ତ ଯେନ୍ଟାକି ଗୁଟେ ଗୁଟେ ଡ୍ରମ୍ ପିଛା ମିଶେଇ କରି ଆପଣମାନେ ଇ ମେଡିସିନକେ ମାରି ପାରବେ। ଓ ଧ୍ୟାନ ଦେବେ, ଆପଣମାନେ ମାସ୍କ ଲଗାଇ କରି ଓ ହ୍ୟାଣ୍ଡ ଗ୍ଲୋଭ୍ ଲଗାବେ ଓ ଆପଣମାନେ ମେଡିସିନକେ ୟୁଜ୍ କରବେ। ଇଟା ଇ ହିସାବେ ଯଦି ଆମେ ରେଟ୍ ହିସାବେ ଯଦି ଦେଖମା ବୋଲେ ଆପଣମାନେ ଇ ମେଡିସିନକେ 400ରୁ 500 ଭିତରେ ଯେନ୍ଟାକି ଆପଣମାନେ 1 ଲିଟର ପିଛା, ଯେନ୍ଟାକି 1 ଲିଟର ପ୍ରତି ଆପଣମାନେ ପେଇପାରବେ।